ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍‌କେ ମୁଇଁ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆମର୍ ଭିଡ଼ିଓ କିନି ସବକେ ଭଲ୍ ଲାଗ୍ସି ତ ଲାଇକ୍ କରିଦେବେ, ଆର୍ ଯଦି ସବସ୍କ୍ରାଇବ୍ କରିଦେଇଥିବେ ତ ଆଗକେ ଆଗକେ ଯାଇକରି କିନି ଆମର୍ ଭିଡ଼ିଓ ମାନେ ଏନ୍ତାଟା ଦେଖବାର୍ ଲାଗି ଆପଣମାନଙ୍କୁ ମିଲବା। ତ ସକାଲେ ମୁଇଁ ଗାଧି ବୁଡ଼ି କରି ଆସ୍ନି, ଆଜ୍ ମୁଡ଼୍ କାନ୍ ଛଡ଼େଇ କରି ଗାଧି ପକେଇଛେଁ, ଯେହେତୁ ଗୁରୁବାର ଥିଲା କିନି ହେଥିର୍ ଲାଗି। ଆର୍ ଗଲା ଥର ଯେନ୍ ମୁଇଁ ପୂଜା କରିଥିଲି ସେଟାକେ ସବୁ ମୁଇଁ ସଫା କରିଦଉଛେଁ। ଇ ପାଲି କିନି ମୁଇଁ ନାଇଁ ବସାଲି ନା, ହେଥିର୍ ଲାଗି କିନି ମୁଇଁ ଖାଲି ପୂଜା ଟିକେ କରିଦଉଛେଁ। ଆର୍ ଲକ୍ଷ୍ମୀକେ ନାଇଁ ବି ଗୁଧାବାର୍, ଆର୍ ଝୁଟି ବି ନାଇଁ କାଟବାର୍ କି ଭୋଗ୍ ବନେଇ କରି ବି ନାଇଁ ପୂଜା କରେଁ। ବସ୍ ଖାଲି ହେନ୍ତା ଟିକେ ଧୂପ୍ ଖାଡ଼ି ଟିକେ ଦେଇଦେମି, ଦୀପ୍ ଟିକେ ଜାଲିଦେମି, ଯେହେତୁ ଗୁରୁବାର ମାସର୍ ଲାଷ୍ଟ ପାଲି, ସରି, ମଗଶିର୍ ମାସର୍ ଲାଷ୍ଟ ପାଲି ଥିଲା, ହେଥିର୍ ଲାଗି। ତ ସବୁଆଡ଼େ ଟିକେ ସଫା ସୁତରା କରିଦଉଛେଁ। ମୁଇଁ ଆମର୍ ଗାଁ ଯାଇଥିନି କିନି, ତ ସେଥିର୍ ଲାଗି ସବୁ ଆଡ଼କେ ମୂଷା ମାନେ ତାଣ୍ଡବ କରିଦେଇଛନ୍ ଗଲା ପାଲିରେ କିନି। ମୁଇଁ ହେଥିର୍ ଲାଗି ସଫା ବି ନାଇଁ କରିପାରିଥିଲି। ତ ସବୁ ଆଡ଼କେ ମୂଷା ଯେନ୍ ବତରେ କିନି ମାନେ ଧାନ୍, ସେ ଫୁଲ୍, ତାର୍ ପରେ ଅଇଁଲା ପତର୍ ସବୁକେ ପୁରା ଏନ୍ତା ଅବସ୍ଥା କରିଛି ଯେ କାଣା କହେମି। ତ ହେଥିର୍ ଲାଗି କିନି ମୁଇଁ ଇଟା ପହେଲା ସଫା ସୁତରା ଟିକେ କରିଦେସିଁ, ତାର୍ ପରେ ଯାଇକରି ପୂଜା ପାଠ୍ କରିମି। ପୂଜା ପାଠ୍ କରି ସାରଲେ ଚାହା ବନାମି। ଆଏଜ୍ କିନି ଚାହା ବନାମି ବେଲେ କିନି ନାସ୍ତା ପତର୍ କିଛି ବି ନାଇଁ ବନା ହେନା। କେତେ ହେଲେ ଡେଲି ଡେଲି ନାସ୍ତା ବନଉଥିବ? ତ ବେଶୀ ଟିକେ କାମ୍ ହେଇଯାଉଛେ ବୋଲିକିନି ନାସ୍ତା ବି ବନେଇ ନାଇଁ ପାରୁଛେଁ। ତ ଆଏଜ୍ କିନି ଆମେ ଯିମୁ ସନ୍ଧ୍ୟାକେ ଦର୍ଶନ କରି। ଆପଣମାନଙ୍କର ସନ୍ଧ୍ୟା ଟାଇମ୍‌ର ଭ୍ଲଗ୍ ଦେଖିବେ, ଆମର୍ ଗାଁର ଲକ୍ଷ୍ମୀ ପୂଜା କେନ୍ତା ହେଇଛେ ଯେ ଘାଏ ଜାନି ପାରବେ ହେଁ। ତ ମୁଇଁ ତ କଲସ୍ ଯାତ୍ରା ମାନେ ଯାଇ ନାଇଁ ଥିଲି, ତ ହେଥିର୍ ଲାଗି ଇ ବର୍ଷ ଯିବାର୍ ବି ନାଇଁ ସେ ପେଣ୍ଡାଲ୍ ଆଡ଼କେ। ତ ଯେନ୍ ଆଡ଼େ ମଣ୍ଡପ ବନେଇଛନ୍, ଲକ୍ଷ୍ମୀ ପୂଜା କରୁଛନ୍। ଆପଣମାନଙ୍କର ଗାଁରେ କାଣା ଲକ୍ଷ୍ମୀ ପୂଜା କରସନ୍, ଗଜଲକ୍ଷ୍ମୀ କରସନ୍ କି ଧନଲକ୍ଷ୍ମୀ କରସନ୍ ଯେ କିନି ମତେ ଘାଏ ଜଣାବେ। ତ ଚାଲ ଫେର୍ ବେଶୀ ଆରୁ କାଣା କଥା ହେମି, ମୁଇଁ ଜଲ୍ଦି ସେ କରି ପୂଜା ଟିକେ ବି କରି ପକାସି। ତ ସେତ୍କି ଭିତରେ କିନି ଝୁନୁ ଆସିକରି ଇଟା ମୋର୍ ଯେନ୍ କୁଣିଟା ଦେଖା ପାଏଲା, ତ ମୁଇଁ ତାହାକେ କହେଲି ଯେ କୁଣିକେ ବେଶୀ କିଛି ହଲା ନାଇଁ, ନାଇଁ ହେଲେ ପଏସା ସାଙ୍ଗେ ସାଙ୍ଗେ କୁଣି ବି ଫାଟିଯିବା ଆର୍ ଭିତରୁ ସବୁ ପଏସା ଗୁଟି ଗୁଟି କରି ଗଲିଯିବା ବୋଲିକରି। ତ ସେଟା ହାତୁ କିନି ମୁଇଁ ଜବରଦସ୍ତି ଜୁରି କରି ଫେର୍ ରଖି ବି ଦେନି। କାଁ କରବ କହ, ଫାଟଲା କୁଣି ଗୁଟକେ କିନି ମାଏଟ୍ ଲଟକେକୁ ମୁଇଁ ଆଡ଼ଜଷ୍ଟ ମାରିଛେଁ କିନି, ଯୁଗାଡ଼ୁ ମଣିଷଟେ ହେଥିର୍ ଲାଗି। ଚାଲ ନିଜର୍ ଅକାତ୍‌କେ ପଲେଇ ଆସ୍ମା। ବେଶୀ କ୍ୟୁଟ୍ ଭଏସ୍ କରି କରି କଥା ହେଇ ତ ମୁଇଁ ପାରେ ନାଇଁ। ମୋର୍ ଇ ଯେନ୍ କୁଆ ବାଗି ଟେଁ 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 କରସି, ମୋର୍ ଲାଗି କିନି ଇ ଆବାଜ୍ ହି ଭଲ୍ ଲାଗ୍ସି। ଆର୍ ମୁଇଁ କିନି ଲୋକର୍ ବାଗି ମୁଖଟା ପିନ୍ଧି ନାଇଁ ଜାନେ। ଲୋକ୍ ଯେନ୍ତା କିନି ମୁହୁଁ ଉପରେ ଗୁଟେ ଥିସନ୍, ପେଟ୍ ଭିତରେ ଗୁଟେ ଥିସନ୍। ଆରେ ୟାର୍, ତମେ ଯଦି କିନି ମୁହୁଁ ଉପରେ ଭଲ୍ ଭଲ୍ ଦେଖେଇ ହଉଛ କିନି, ତ ତମକେ ସେ ଲୋକର୍ କଥା ବି ଭାବବାର୍ କଥା, ଯେନ୍ ତମକେ ସାମ୍ନାରୁ ଦେଖିଛେ, ବହୁତ୍ ଭଲ୍‌ସେ ଚିହ୍ନିଛେ। ତମେ କାହାର୍ ବାବଦରେ କେନ୍ ଜିନିଷଟା ଭାବୁଛ, କାହାକେ କେନ୍ ପ୍ରକାର୍ ଭାବନାରେ ତମେ ମାନେ ସେ ଲୋକକେ କଥା କହୁଛ, କେନ୍ ପ୍ରକାର୍ ତମର୍ ମନ୍ ଭିତରେ ତାର୍ ପ୍ରତି କୁଟ୍ କପଟ୍ ଅଛି, ସେ ସବୁ ଜିନିଷ୍ ଯେନ୍ ଜାନିଛେ, ତାହାର୍ ନିକେ ତ ନାଇଁ ଦେଖେଇ ହେବାର୍ କଥା। ଆର୍ ତାହାର୍ କଥା ଭାବି କରିକିନି ଘାଏ ତ ରିଅଲ୍ ଚେହେରାଟା ଦେଖାବାର୍ କଥା। ନିଜକେ ଯେତେ ଭଲ୍ ଦେଖେଇ ହଉଛ ଯେ ସେତ୍କି ଭଲ୍ ତମେ ଏ ବୋଲିକରି ସେ ଜିନିଷଟା ବି ପ୍ରମାଣ କରବାର୍ କଥା, ହେ କି ନି କହ? ତ ହେଥିର୍ ଲାଗି ଲୋକର୍ ଭଏସ୍‌ରେ କଥା ହେଇକରି କିଛି ଲାଭ ନାଇଁ ପିଲେ। ନିଜର୍ ଭଏସ୍ ହି ଜିନ୍ଦାବାଦ୍ ଏ। ଆର୍ ମୁଇଁ ମୋର୍ ଯେନ୍ତା କଥା ହେସି, ମୁଇଁ ହେନ୍ତା ହି ହେସି। ମୋର୍ ପେଟ୍ ଭିତରେ ଯାହା ଥିସି, ମୋର୍ ଟୁଣ୍ ଉପରେ ବି ହେଟା ଥିସି, ମୋର୍ ମୁହୁଁ ଉପରେ ବି ହେଟା ଥିସି। ତ ଇନ ମୁଇଁ ଚାହା ଚୁହି ଟିକେ ବନେଇଦେଲି, ଚୁଡ଼ା ଟିକେ ଇଏ କରିଦେଲି, ବସ୍ ମୋର୍ କାମ୍ ଇନ ମୋର୍ ସରଲା। ଫ୍ରେଣ୍ଡସ୍, ଆସିନି ରୋଡ଼ ନିକେ। ଆକ୍ଚୁଆଲି ଘରେ ନିକେ ଖରା ନି ବାଜୁଛି କିନି, ହେଥିର୍ ଲାଗି ଇନିକେ ପଲେଇ ଆସିନି। ଭାବିଲି ଆପଣମାନଙ୍କ ସାଙ୍ଗେ ଟିକେ କଥା ହେଇଯିମି। ତ ମତେ କିନି କମେଣ୍ଟ ବି ଗୁଟେ କରିଥିଲେ ଯେ କହୁଥିଲେ, ଆକ୍ଚୁଆଲି ହେ କମେଣ୍ଟ ବାବଦରେ ହିଁ କଥା ହେମି ବୋଲିକିରି ହିଁ ଆସିନି। ତ ମତେ କିନି ତମର ନିଜର ମା ବାପା ନାଇଁ ହେଇକରି ବି କେତେ କାଣା ଜିନିଷ୍ ଦେସନ୍ ଦିଦି ବୋଲିକିରି। ତ ଦେଖ, ଆମ ମଝିଆ ମା ଲାଗି କିନି ଆମେ ଛୋଟ୍ ବେଲୁ ହିଁ ତାକର୍ ଘରେ ବଢ଼ିଛୁଁ। ହଁ, ଯେତେବେଲେ କିନି ଆମର୍ ଘରକେ ନୂଆ ମେହମାନଟେ ଆସିଲେ ଆମେ ଯେନ୍ତା ଟିକେ ଗୁଜଗୁଜ୍ ସାର୍ ସାମନେ ହେସୁଁ କାଁ। ତ ଛୁଆ ବେଲେ କିନି ଆମେ ସାନ୍‌ଲି ମାକେ ଯେତେବେଲେ ଆନ୍‌ଲାକେ ତାପରେ ଆମେ ଟିକେ ମାନେ ଯିବାର ଆସ୍ବାର ଟିକେ କମ୍ ହେଇଗଲା। ତାପରେ ଆମର୍ ମଞ୍ଜୁ ମାନେ ମୋର୍ ବଡ଼ ନାନୀ ଯେତେବେଲେ ଲଭ୍ ମ୍ୟାରେଜ୍ କଲା, ତାପରେ ଧୀରେ ଧୀରେ ଏନ୍ତା କିଛି ଭାଇ ଭାଇ ଭିତରେ ଡିଷ୍ଟର୍ବାନ୍ସ ହେଲା, ତ ବୁଆ ମା ମାନେ କଥାବାର୍ତ୍ତା ଏନ୍ତା ସବୁ ଜିନିଷ୍ ଭିତରେ କିନି ବହୁତ ସାରା ଜିନିଷ୍ ବଦଲି ଯାଇଥିଲା। ତ ମତେ କିନି ବହୁତ ସାରା ଜିନିଷ୍ ଆକ୍ଚୁଆଲି ଦେସନ୍ ବି, ଆର୍ ମୁଇଁ ନାଇଁ କହେ ଯେ ମତେ ଇଟା ଦିଅ, ଇଟା ଦିଅ ବୋଲି। ତାକର୍ ମନେ ମନେ ସବୁ ଜିନିଷ୍ ଦେସନ୍, ଆରୁ ଆମକେ ବି ଭଲ୍ ନାଇଁ ଲାଗେ। ଆରୁ ଖାସ୍ କଥା ଇଟା କହେମି ଯେ କିନି ମୋର୍ ଶାଶ୍ ଶ୍ୱଶୁର୍ କେବେ ବି ଇ ଜିନିଷ୍‌କେ ନାଇଁ କହନ୍ ଯେ ତାର୍ ବୁଆ ମା ଘରକେ ବସ୍ତା ବସ୍ତା ନେଇ ଦଉଛେ କି ବୁଚକା ବୁଚକା ନେଇ ଦଉଛେ, ମୁନା ମୁନା ନେଇ ଦଉଛେ, କେବେ ବି ଇ ଜିନିଷ୍‌ଟା ନାଇଁ କହନ୍। ଇ ଜିନିଷ୍‌ଟା ମୁଇଁ କହୁଛେଁ। ତ କିନି ମୁଇଁ ଯେବେ ବି ଯାଏସିଁ, ମାନେ ଯାହା ଯାହା ବି ଜିନିଷ୍ ମତେ ଜରୁରତ ଲାଗ୍ସି କିନି, ସବୁ ଜିନିଷ୍‌ଟା ମୁଇଁ ବି ନେଇ ଦେସି। ଆର୍ ସେ ଆଡ଼ୁ କିନି ସବୁ ଜିନିଷଟା ମଝିଆ ମା କିନି ଇଟା ନେ, ସେଟା ନେ, ସେଟା ନେ। ଆମ ସାନଲି ମା ବି ହେନ୍ତା ବୋଲସି, ଇଟା ନେ, ସେଟା ନେ। ଲେକିନ୍ କିନି ମୁଇଁ ଯାହା ଯାହା ବି ଆନସି, ମତେ ଗୁଟେ ଜିନିଷଟା ସେତେବେଲେ ଫିଲ୍ ହେସି ଯେ କିନି ମୁଇଁ ଯେତେ ଜିନିଷ୍ ଆନୁଛେଁ କାଁ, ଝୁନୁର ବେଲେ ଏତେ ଜିନିଷ୍ ଦେଇ ପାରବେ କି ନାଇଁ ଦେଇ ପାରବେ ବୋଲିକରି। କେନ୍ଥିର୍ ଲାଗି ଦେଖ, ଯେତେବେଲେ ଝୁନୁ ବିହା ହେବା, ତାର୍ ଛୁଆମାନେ ଯେତେବେଲେ ଆମର ଆୟୁ ଏଡ଼କି ଏଡ଼କି ହେବେ, 10 ବର୍ଷ, ବିହା ପରେ 10 ବର୍ଷର କଥା କହୁଛେଁ, ସେତେବେଲକେ ଛୁଆମାନେ ଖାଇ ଜାନଲା ବେଲକେ ନାଇଁ କେଁ, ସାୟଦ୍ ସେତେ ଜିନିଷ୍ ନାଇଁ ବି ହେଇପାରୁଥିବା, ମତେ ହେନ୍ତା ଲାଗ୍ସି। ଆରୁ ଦେଇ ପାରବେ କି ନାଇଁ କାଁ, ମତେ ଯେତେ ଜିନିଷ୍ ଦଉଛନ୍ ଯେ, ମତେ ହେନ୍ତା ଲାଗ୍ସି, ସବୁବେଲକେ ହେନ୍ତା ଲାଗ୍ସି। 10 ବରଷ୍ କାଣା, 2 ଦିନ୍ ଭିତରେ ବହୁତ କିଛି ଜିନିଷ୍ ଚେଞ୍ଜ ହେଇଯାଏସି, ହେନି? ତ ମତେ କିନି ଇ ଜିନିଷଟା ଲାଗ୍ସି ଯେ ମୋର୍ ଶାଶୁ ଶ୍ୱଶୁର୍ କିନି କେବେ ବି ନା କହନ୍ ଯେ କାଣା ନି ଦେଲୁ, କାଣା ନାଇଁ ନି ଦେଲୁ, କିଛି ବି ନା କହନ୍। ଆରୁ କେବେ ମତେ ସେ ଜିନିଷ୍ ଫିଲ୍ ବି ନା କରହନ୍। ଆର୍ ସତ୍ କଥା ମୁଇଁ ସତ୍ ହି କହେସିଁ ବୋଲେ ତ, ଯଦି ମିଛ୍ ହେଇଥିତା ବେଲେ ମୁଇଁ ସିଧା ମୁହଁ ଉପରେ ହିଁ କହିଦେମି ଯେ ଇ ଜିନିଷଟା ଇଟା ଏନ୍ତା ବୋଲସନ୍, ଏନ୍ତା ବୋଲସନ୍ ନିଆ। କଥା କିନି ଆମ ସାନଲି ମା କାଁ ବୋଲଛେ ଯେ ଅଲୁଆ ଚଉଲ୍ ନାଇଁ ନା ଆରୁ ଲକ୍ଷ୍ମୀ ବସାବାର ମୁଇଁ ଇ ପାଲି ସାଇର୍ ଦଉଛେଁ ବେନି କିନି, ତ ହେଟା ଧାନ୍ ସାଙ୍ଗେ ସାଙ୍ଗ୍ ମାନେ ସେ ପାଲି ଭିତରେ ହିଁ ଶୁଖେଇ କରି, ଫୁନି ଫୁନା ଦେଇକରି ରଖିଦେଇଛେ, ଆରୁ କୁଟି ଆନିଥିଲା ଯେ ଦିନ୍ ରାତ୍ ଏକ କରି କରି ସେ ଘରକେ କୁଚୁର୍ କୁଚୁର୍ କହିଗଲା ଯେ କୁଟି ଦିଅ ଖାଏ, କୁଟି ଦିଅ ଖାଏ, କୁଟି ଦିଅ ଖାଏ ବୋଲିକରି। ତ ହେଟା ସେ ଚଉଲ୍ କୁଟି ଆନିଦେଲା। ତାପରେ କିନି ଲିଆ ଦୁରା ଆନି ଯାଏସି, ଲୋକମାନକେ ଇନୁ ଗଲେ ଫେର୍ ବଟାବା, କେନ୍ତା କରବା, ଜିନିଷ ପୁରା ହେନ୍ତା ଥିସି ଆମର୍ ଘରେ। ହଁ, ତ ମୁଇଁ ରିଲ୍ସ ଦୁରା ବନାସି, ଆରୁ ଆକ୍ଚୁଆଲି ଫିଲ୍ ହେସି ଘାଏ ଘାଏ ଯେ ମୋର୍ ବାପା ମା ଥିଲେ ଗା, ଏନ୍ତା ଫିଲ୍ ହେସି, ବାକି କୋଇ ବାତ ନାଇଁ, ଯେନ୍ଟା ମିଲୁଛେ ହେତି ବି ଖୁସ୍ ରହେବାର୍ କଥା ନି ଆଏ। ମୁଖଟା କେବେ କାହାର୍ ନିକେ ନାଇଁ ପିନ୍ଧବ। ତମେ ଯେନ୍ତା ଅଛ ଯଦି ହେନ୍ତା ରହେବ ବେଲେ କିନି ଭବିଷ୍ୟତରେ ଯାଇକରି କିନି ତମେ ଲୋକକେ କହିପାରବ ଯେ ମୁଇଁ କାହାର୍ ମୁଖଟା ନାଇଁ ପିନ୍ଧି ବୋଲିକରି। ତ କିଛି ଲୋକ୍ କିନି ଆମର୍ ବାଗି ବି ବନବାର୍ ଲାଗି ଚେଷ୍ଟା କରସନ୍, ଆମେ ବି କାହାର୍ ଲୋକର୍ ବାଗି ବନବାର୍ ଲାଗି ଚେଷ୍ଟା କରସୁଁ, ଲେକିନ୍ ଆମେ କାହାର୍ ବାଗି ବନି ହିଁ ନାଇଁ ପାରୁଁ। ଯଦି କିଏ ଅଛେ ଦୁନିଆରେ ବେଲେ ସେ ନିଜର୍ ବାଗି କିନି ୱାନ୍ ପିସ୍ ଏକା ଥିବା। ଲୋକ୍ କିନି ମୁଇଁ ଦେଖ୍ସି ଯେ କିନି ପ୍ରାୟ କିନି ମୋର୍ ବାଗି ଟୁକେଲ୍ ପ୍ରାୟ ଲୋକ୍ ଖୁଜସନ୍ ଯେ ଯେନ୍ତା କି ମାନେ ଆମ ଘରେ ଗୁଟେ ବହ ଆନବାର୍ ଅଛେ ଆମର୍ ଦୀପ, ମାନେ ଆମର୍ ଆୟୁ ଲାଗି। ତ ଆମେ ଖୁଜ୍ମୁ କିନି ମୋର୍ ବାଗିଟା, ହେଁ, ଯେନ୍ତା କି ସେ ମୋର୍ ବାଗି କଥା ହଉଥିବା, ମୋର୍ ବାଗି ବ୍ୟବହାର୍ କରୁଥିବା, ମୋର୍ ବାଗି ପଢ଼ା ଲିଖା ହେଇଥିବା, ମାନେ ମୋର୍ ବାଗି ଯେନ୍ତା କି ଗୁଟେ ଛାଁସିରେ ଯେନ୍ତା କିନି ଦୁଇଟା ଚାରିଟା ବନା ହେସି କିନି ହେନ୍ତା। ତ ଏକ୍ଜାମ୍ପଲ୍ ଦଉଛେଁ ବଲ ତ, ଯେନ୍ତା କି କଥାରେ କହୁଛେଁ କି ମୋର୍ ଦିଅର୍ ଲାଗି ଧର ଆନବାର୍ ଅଛେ, ସେମାନେ ଖୁଜ୍ବେ କିନି ମୋର୍ ଏନ୍ତାଟା, ତ ହେନ୍ତା। ଲୋକ୍ କିନି ତମର୍ ବାଗିଟା ଖୁଜ୍ଲେ ବି କିନି ଦୁନିଆରେ ତମେ ଗୁଟେ ହିଁ ଥିବ, କିଏ କାହାର୍ ବାଗି ନାଇଁ ବନିପାରେ, ଆର୍ କିଏ କାହାର୍ ବାଗି ଯେତେ ଶତ ଚେଷ୍ଟା ପରେ ବି ନାଇଁ ବନିପାରେ। କାରଣ ମୁଇଁ ଚେଷ୍ଟା ନାଇଁ କରି ବୋଲଛେଁ କେଁ, ଲୋକ୍ କିନି ମୋର୍ କପି କଲେ କିନି ଲୋକ୍ ସ୍ୱୀକାର୍ ନାଇଁ କରନ୍ ଯେ ଆମେ ତାହାର୍ କପି କରିଛୁଁ ବୋଲିକରି, ଲେକିନ୍ ମୁଇଁ ସ୍ୱୀକାର୍ କରସି, ମୁଇଁ ତନୁଜା ଦିଦି ବାଗି ବନବାର୍ ଲାଗି ଚେଷ୍ଟା କରିଥିଲି, ଲେକିନ୍ ମୁଇଁ କେବେ ବନି ନାଇଁ ପାରିଥିଲି। ଆର୍ ମୋର୍ କଥା କିନି ତାକର୍ ବାଗି କେବେ ଯାଏ ହିଁ ନାଇଁ, ଆର୍ ମୋର୍ କଥା କିନି ମୋର୍ ବାଗି ହିଁ ରହେବା। ମୁଇଁ ଯେତେ ଚେଷ୍ଟା କଲେ ବି ନାଇଁ ହିଁ ହେଇପାରେ। ତ କେବେ କାହାର୍ କପି କ୍ୟାଟ୍ ନାଇଁ ବନ, ନିଜେ ଯେନ୍ତା ଅରିଜିନାଲ୍ ଅଛ, ନିଜେ ହେନ୍ତା ବନ, ଯେନ୍ତା ତମର୍ ମନ୍କେ ଯାଉଛେ ହେନ୍ତା କର, ଯେନ୍ତା ତମକେ ଭଲ୍ ଲାଗୁଛେ, ଯେନ୍ତା କି ସବକର୍ ବାଉଣ୍ଡ୍ରି ଭିତରେ ଥାଇକରି ତମେ ଉଡ଼ାନ୍ ଭରି ପାରୁଛ, ତ ଠିକ୍ ଅଛେ ନା। ସେତ୍କି ତ ତମକେ ବାଉଣ୍ଡ୍ରି ତ ତମକେ ଗୁଟେ ରେଖା ତ ଘିଚା ହେବା ଏକା, ଯେହେତୁ ତମେ ଗୁଟେ ଟୁକିଲ୍ ଲୋକ୍, ହେଁ କିନି? ତ ଇନ କିନି ମୁଇଁ ବାଛୁଥିନି ଉଇଲ୍ ଶାଗ୍, ଆରୁ ଆମ ମଝିଆ ମା ଇନ କିନି ଉଇଲ୍ ଶାଗ୍କେ ମତେ ବାଛି ବାଛି କରି ଦଉଥିଲା, ଆରୁ ଭାଜି ଶାଗ୍ ଆରୁ ଉଇଲ୍ ଶାଗ୍ କରିକିନି ମିଶେଇ କରି ରାନ୍ଧମି, ତାର୍ ସାଙ୍ଗେ ପାତଲଘଣ୍ଟା ଖଟା ଟିକେ କରମି। ତ ଡେଲି ଡେଲି କିନି ଦାଏଲ୍ ଶାଗ୍ ଖାଇଲେ ବି ପେଟ୍ ଗଡ଼ମଡ଼େଇ ଯାଏସି, ଜାନୁଛନ୍ ଆପଣମାନେ। ତ ଇନ ମୋର୍ ମେହେନ୍ଦି ଦେଖୁଥିଲି, ଆରୁ କେନ୍ତା ଲାଗୁଛେ ଖାଏ ବତାବ ବୋଲୁଥିଲି ମନେ ମନେ ବୋଲ ତ, କାଣା ମୁଇଁ କହେଲି ତାହେଲେ ବସ୍ ଖାଲି ମନେ ମନେ ଖାଲି କହୁଥିଲି ବୋ। ଆରୁ ଦେଖ, କହେସନ୍ ଯେ କିନି ଯଦି ଯାହାର୍ କିନି ହଜବେଣ୍ଡ ତମକେ ଯଦି ଅଧିକା ଭଲ୍ ପାଉଥିବା, ତମର୍ ମେହେନ୍ଦିଟା ବହୁତ ଗାଢ଼ା ରସ୍ସି। ଆଏଜ୍ କିନି ମୋର୍ ସାଙ୍ଗେ ବି ହେନ୍ତା କିଛି ହେଇଛେ, ଲେକିନ୍ ମତେ ପ୍ୟାର୍ ଏତା କିଏ କଲା ରେ, ମତେ ହେଇଟା ଡାଉଟ୍ ଲାଗୁଛେ। ମାନେ ମୋର୍ ଆର୍ ଦେବ୍ ଭିତରେ ଯେନ୍ ପ୍ରକାର ମହାଭାରତ ହଉଛେ, ମାନେ ଏତେ ଡାର୍କ ମେହେନ୍ଦି ତ ମୋର୍ ରଚେ ହିଁ ନାଇଁ। ତ ପ୍ୟାର୍ ଏତ୍କି କଲା ତ କଲା କିଏ ମତେ? ମତେ ତ ମୋର୍ ବୁଆ ମା ତ ହେତ୍କି ପ୍ୟାର୍ ନାଇଁ କରନ୍ ନା, ଯେତ୍କି ମାନେ କାଣା କହେମି ଆରୁ, ହେଁ କିନି? କେନ୍ ତ ଦୁନିଆରେ ହେ ନାଇଁ ହେନ୍ତା। ତ ମୁଇଁ ବି ତାପରେ ଭାବଲି, ହଁ, କେମିକାଲ୍ ଲାଗି ହେଇଥିବା ରେ। ଆଏଜ୍ କାଲ୍ ତ ଲୋକ୍ ଡାର୍କ ମେହେନ୍ଦି ଲାଗଲେ ଯାଇକରି ଭଲ୍ ବୋଲିକରି କହୁଛନ୍, ତ କେମିକାଲ୍ ବାଲା ନାଇଁ ହେଇପାରେ କେଁ କହ? ତ କେମିକାଲ୍ର ପ୍ୟାର୍ ପରେ ହେଇଟା ଡାର୍କ ମେହେନ୍ଦି ରଚି ଯାଇଛେ ହେଥିର୍ ଲାଗି। ତ ଇନ କିନି ମୁଇଁ ଦୁଇଟା କଢ଼େଇରେ ଏକା ସଙ୍ଗେ ହିଁ ରାନ୍ଧି ଦଉଛେଁ। ଭାତ୍ ହେଇଯାଇଥିଲା ନା, ଭାତ୍ ଗାଲି ଦେନି, ଦୁଇଟା କଢ଼େଇରେ ଏକା ସଙ୍ଗେ ଝଟାପଟ ଫଟାଫଟ ରାନ୍ଧିଦେମି। ଆପଣମାନଙ୍କୁ ମୋର୍ ରନ୍ଧାବଢ଼ା କେନ୍ତା ଲାଗ୍ସି, ଆର୍ ଆପଣମାନେ ମୋର୍ ରନ୍ଧାବଢ଼ାରୁ ଶିଖ୍ସନ୍ କି ଆମର୍ ଭିଡ଼ିଓ ଦେଖି ଦେଖି ଶିଖ୍ସନ୍? ଯଦି ଶିଖ୍ସନ୍ ବେଲେ କିନି ଘାଏ କମେଣ୍ଟ କରିଦେବେ ଯେ ଆମେ ତମର୍ ଭିଡ଼ିଓ ଦେଖିକରି ଶିଖ୍ସୁଁ ବୋଲିକରି। ଆର୍ ନାଇଁ ଦେଖିକରି ଶିଖ୍ଲେ ବି କହି ବାତ ନାଇଁ ପିଲେ, ମୁଇଁ ହେତେ ବି ଖାସ୍ କିଛି ରାନ୍ଧି ତ ଜାନେ ନାଇଁ, ଯେନୁକେ ମୋର୍ ଭିଡ଼ିଓ ଦେଖିକରି ଶିଖ୍ବ। ହେନ୍ତା ତ ହେ ବଲ ତ, ବାକି ଫେର୍ ବି କିଛି ଲୋକ୍ ଥିସନ୍ ଯେ କିନି ମୋର୍ ଭିଡିଓ ଦେଖି ଦେଖି ରାନ୍ଧବାଟେ ଶିଖ୍ସନ୍ ବୋ। କେତେ ଖାସ୍ ଦେଖ, ମୁଇଁ ଲୋକକେ ଟ୍ରେନିଂ ବି ଦେଇ ଦଉଛେଁ ଯେ ମୁଇଁ ରାନ୍ଧି ଜାନ୍ସି ବୋଲିକରି, ହେନ୍ତା ବି ଗୁଟେ କଥା ଅଛେ। ଆମେ କିନି ଯେତେବେଲେ କିଛିଟା ଲୋକକେ ଦେଖସୁଁ କିନି, ତାକର୍ ମନ୍ ଭିତରେ କାଣା ଚାଲିଛେ, ତାକର୍ ମୁହୁଁ ଉପରେ କାଣା ଚାଲିଛେ, କିଏ କିଛି ଜାନି ନାଇଁ ପାରେ। ଯଦି ଆମେ କାହାର୍ ମନ୍ ଭିତରକେ ପଢ଼ି ପାରୁଥିତୁ କିନି, ସାୟଦ୍ ଆମେ ଦୁର୍ଘଟଣା ହେବାରୁ ବଚି ଯାଏତୁଁ। ଜାନିଛ, ଆମର୍ ସାଙ୍ଗେ କିଛି ଗଲତ୍ ହେବାରୁ ଆମେ ଆଗରୁ ହିଁ ଜାନି ଯାଏତୁଁ, ଆମେ ସେ ବାବଦରେ ଆଗରୁ ହିଁ ସତର୍କ ହେଇକରି କିନି ମାନେ ସେ ଜାଗାରୁ ହିଁ ବଚି ଯାଏତୁଁ। ମତେ ଘାଏ ଘାଏ ହେନ୍ତା ଲାଗ୍ସି। ତ ଇନ କିନି ପିଆଜ୍ ଭାଜ୍ଲି, ପାତଲଘଣ୍ଟା ଭାଜ୍ଲି, ତାପରେ ସେନ ଦେଇଦେଲି ଶାଗ୍। ଶାଗ୍ ପୁରା କରେକ୍ ହେଇଥିଲା, ଉଇଲ୍ ଶାଗ୍ ଆର୍ ଇଟା ସବୁ ସିଝବା ବୋଲିକରି। ତାରପରେ ଇନ ମୁଇଁ କାଣା ରାନ୍ଧୁଥିଲି ରେ, ମସଲା କଷି କୁଷା କରି, ହେଁ, ମୁଇଁ ବୁଝି ନାଇଁ ପାରବାର୍। ତ ହଁ, ମୁଇଁ କାଣା ରାନ୍ଧି, ହେଁ? ମୁଇଁ ତ ନିଜେ ବୁଝି ନାଇଁ ପାରବାର୍, ହଁ, କାଣା ରାନ୍ଧିଛି କେଜାନି। ମୋର୍ ତ ନିଜେ ହିଁ ସୋର୍ ନାଇଁ ନା, ମୁଇଁ ଆଜ୍ କାଣା ରାନ୍ଧୁଛେଁ ଯେ। ପାତଲଘଣ୍ଟା ଖଟା କରୁଛେଁ, ଇଟା ମସଲା ଭାଜୁଛେଁ, ନୁନ୍ ଦଉଛେଁ। ହାଏ, ମୁଇଁ ଆଜ୍ କାଣା ଶାଗ୍ ରାନ୍ଧ୍ନି ରେ, ମୋର୍ ସୋର୍ ସୁତର୍ କିଛି ନାଇଁ ବୁଝି ପାରବାର୍। ତ ମୁଇଁ କିଛି କରି ଜାନି ପାରମି ବାଗିର୍ ଲାଗଲା, ମୁଇଁ କନଫ୍ୟୁଜନ୍ ଥି ଅଛେଁ ଏଛେନର୍ ଲାଗି। ଖାଲି ଶାଗ୍ ଟିକେ ରାନ୍ଧୁଛେଁ, ବାକି କାଣା ରାନ୍ଧ୍ମି ଯେ ମୋର୍ ତ ଜନା ନାଇଁ ପଡ଼ବାର୍। ତ ସେତେବେଲକେ ମୁଇଁ ଜାନି ପାରଲି ଯେ ହଁ, ମୁଇଁ ଆଜ୍ ଆଲୁ ଚନା ରାନ୍ଧ୍ମି, ସିଝେଇ କରି ରଖିଛେଁ କାଲି ଠାନୁ ବୋଲିକରି। ତ ସେ ଆଲୁ ଚନାକେ ଦେଇଦେଲି, ଆର୍ ଇନ କିନି ଜୋରସେ ଜୋରସେ ପୁରା ମାନେ ଘାଣ୍ଟତିଲ୍, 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 ଘାଣ୍ଟତିଲ୍ ଗନି 1 ଘଣ୍ଟା ପତେ। ଯେତେବେଲେ ଘାଣ୍ଟଲି କିନି, ତାପରେ ଆଲୁ କହେଲା, "ଥେଇ ଦେନା ମା, ମୁଇଁ ପୁରା ସିଝି ସାରିଛେଁ, ମତେ ଘାଣ୍ଟି କରି କିଛି ଲାଭ୍ ନାଇଁ, ତୁଇ ହେ ଶାଗ୍ ବାଟେ ଠକା" ବୋଲି। ତାପରେ ଶାଗ୍‌କେ ଦେଖିନି, ସେ ପିନା ପାଏନ୍‌ରେ ଡୁବୁ ଡୁବୁ କରୁଛେ ରେ ବୁଆ। ତ ଇଆଡ଼କେ ଦେଖିନି ଯେ କିନି ତାପରେ ଭାଜି ହେଇଯାଇଥିଲା। ଭାଜି ସାରିଲା ପରେ ଇଥି ଫେର୍ ପାଏନ୍ ଦେମି, ଧନିଆ ପତର୍ ଦେଇକରି, ହଲ୍ଦି ହୁଲ୍ଦା ବାଟାଲାଟା ସବୁ ଇଟା ପୁରା ରେତି ରେତି ଘସି ଘସି ପୁରା ଦେଇ ଦେଇଛେଁ, ଜାନିଛ କିନି। ପୁରା ହଲ୍ଦିଆ ହେଇଯାଇଛେ ଧୁବାଲା ଆଲୁ, ଫେର୍ ବି କିନି ହଲ୍ଦିଆ ନାଇଁ ଦିଶବାର୍, କାଁ କରବ କହ? କେବେ କେବେ ମୋର୍ ହାତେ ହେନ୍ତା ହେସି ଯେ କିନି ମୋର୍ ହାତେ ହଲ୍ଦି ହିଁ ନାଇଁ ଲାଗେ। କାଣା ଆପଣମାନଙ୍କର ସାଙ୍ଗେ ବି ଏନ୍ତା ହେସି କେଁ? ବତାବେ ତ ଘାଏ। କେନ୍ତା ଲାଗୁଛେ ରେ? ଆମର ଗାଁର କୁରକୁରି। ଗୁଡ଼ ଖାଇବେ। ଝିଲପି ବାବୁଟା। ଖାଇ ଝିଲପି ମନ କରୁଛେ ନା ବେ, ମରବା ନା ଆମର। ସ୍ୱାହା, ଠିକ୍ ମୁଲିଆ ଗାଁତେ ଯିମୁ। ହେନ୍ତା କରବ। ନଦୀ ବି ପାଖେ ଅଛେ। ଆମେ ଗାଡ଼ି ଥି ଲଦମୁ। ଆନିଦେଲେ ତ ତୋର ଜୁଆଁ ଝିଲପି କହିଲୁ କେଁ? ଆନିଦେବେ ନା ହେନ୍ତା ହେଲେ। ଏନ୍ତା କୁରକୁରି, ସେ ଲମ୍ହାଟା ଥିଲେ ଭଲ୍ ଲାଗ୍ସି। ସେ ଆକୁଟ ବାଗି ଲମ୍ହା ଲମ୍ହାଟା। ଏଟା ସେ ଝିଲପି ବାଗି ଗାଡ଼ି ଚକା। ତୁଇ ତ ଆନିଦେଲୁ ମା, ଆମେ ଥୋଡ଼ି ଆନଛୁ। ଓ, ମା ନି ଆନି ଗଲା, ସେ ସମୟ ନାଇଁ, ମୁଇଁ ଆନି ଆନି। ଲମ୍ବା ବଡ଼ ବଡ଼ ପ୍ୟାକେଟ୍ ଦେଖତେ ମନ କର। ସେ ଭିତରେ ଯେନ୍ତା କଥା। ଶାଗ୍ ଯେନ୍ତା ସିଝିଛେ କିନି, ସିଧା ଉତଲି କରି ଆମେ ଖାଇଦେଲୁଁ। ଖାଇ ସାରଲା ପରେ କିନି 3 ବଜେ ଟାଇମ୍ ହେଇଥିଲା ନା, ଆର୍ ଫେର୍ ଭୋକ୍ ଭୋକ୍ ଲାଗୁଥିଲା। ତ ସକାଲୁ ଆଲୁ ଚନା ଯେନ୍ ସିଝେଇଥିଲି କିନି, ସେ ଭିତରୁ ଚନା ଟିକେ ଆଲୁ ଟିକେ ମୁଇଁ ବଚେଇ କରି ରଖିଛେଁ। ଏବେ ଚନା ଚଟପଟି ଟିକେ ବନାମି ବୋଲିକରି। ହଁ, କାଁ ହେଲାନି, ଆମର୍ ଘତି ଖଟା ଲେମ୍ବୁ କି ଖଟା ସେ କମଲା ତ ନାଇଁ ନା, ତ ଇଛନ୍ ଆମେ କାହାକେ ଫେର୍ ଘିନି କରାମା? ତ ହେଥିର୍ ଲାଗି କିନି ଆମେ ସେଠି ଆଡ଼ଜଷ୍ଟ ମାରସୁଁ, ଆମେ କିନି ଆଡ଼ଜଷ୍ଟ ପାତି। ତ ସେଥିର୍ ଲାଗି କିନି ଧନିଆ ପତର୍, ମିର୍ଚା, ତେଲ୍, ଏନ୍ତା ସବୁ ଦେଇକରି କିନି ମୁଇଁ ବାଟି ଦେଇଛେଁ ବଲେ ତ ବଢ଼ିଆ ଆସିକରି ବାଟି ଦେଇଛେଁ ଚଟନି। ହେଟା ଦେଲେ ଲେସୁନ୍ ଅଦା ବାଲା ଚଟନି ଦେଲେ କିନି ଟେଷ୍ଟ ଟିକେ ଭଲ୍ ଲାଗ୍ସି। ଲେକିନ୍ କାଁ କରବ, ଆମର୍ ତ ଲେମ୍ବୁ ନାଇଁ ନା ବେଲକେ ଟିକେ ଖଟା ଟିକେ କମ୍ ହେଇଯିବା। ଫେର୍ ବି ଆମେ ଖାଇ କରି କିନି ଫେର୍ ବି ଟିକେ ମାନେ ସେ ଫିଲ୍ ନାଇଁ ଯିମୁ ଯେ ଯେନ୍ ଦୁକାନେ ବନାଲାଟା ବାଗି କି ନାଇଁ, ହେନ୍ତା ଫିଲ୍ ନାଇଁ ଯିମା। ତ ଇନ କିନି ଆମର୍ ଝୁନୁ ଭିଡିଓ ବନଉଛେ, ତାର୍ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଆପଣମାନେ ଯାଇକରି ସବସ୍କ୍ରାଇବ୍ ବି କରିଦେବେ, ଯେନ୍ଟା ହଉଛେ ଝୁନୁ କିଚେନ୍ ବୋଲି। ଖାଲି ରନ୍ଧା ବଢ଼ା ଭିଡିଓ ଦେସି, ବାକି କିଛି ନାଇଁ ଦିଏ। କାଁ କରବ, ବିଚାରୀ ଗୁଲଗୁଲା, 40ଟା ବି ସବସ୍କ୍ରାଇବର୍ ନାଇଁ ନା ତାର୍ ପାଖେ। ତ ବେଶୀ କିଛି ଖୁସ୍ ନାଇଁ ହେବାର୍ କଥା ଆକ୍ଚୁଆଲି, ବେଶୀ ଖୁସ୍ ହେବାର୍ କଥା ଆକ୍ଚୁଆଲି। ହସି ହସି କରିକିନି ଲୋକର୍ ପେଟ୍ ଫାଟି ଦେବାର୍ କଥା, ହେନ୍ତା ହସ୍ବାର୍ କଥା। 40ଟା ସବସ୍କ୍ରାଇବର୍ ଅଛେ, ତ ଆପଣମାନେ ବି ଯଦି ଯାଇକରି ଦେଖିବେ ବୋଲେ ଟିକେ ଦେଖିପାରବା, ଝୁନୁ କିଚେନ୍ ବୋଲିକରି ଅଛେ। ତ ଇନ କିନି ସେ ଭିଡିଓ ବନଉଛେ ଆରୁ ତାର୍ ଭିଡିଓ ଚାଲିଛେ ବୋଲେ ତ ସେନ ପୋଷ୍ଟ ହେଇ ସାରଲା ନା, ମୋର୍ ଖାଲି ଟିକେ ଡେରି ଡେରି ସେ ଆତା ହେ, କାରଣ ମୋର୍ ଧୀରା ଗାଡ଼ି ମାନେ ଧୀରେ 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 ଚାଲତା ହେ କିନି, ହେଥିର୍ ଲାଗି। ତ ଇନ ଚାଲିଛେ, ତାପରେ ମିକ୍ସ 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 କରିଥିନୁ। ଏକ୍ଚୁଆଲି ମୁଇଁ କିନି ହେନ କାଟିଥିଲି ମିର୍ଚା, ଧନିଆ ପତର୍, ତାପରେ ମୂଲା, ତାପରେ କାଁଖେର୍, ତାପରେ ଆଲୁ, ଚନା, ବସ୍ ହେନ୍ତା କାଁ କାଣା ତ ଦେଇଥିନି, ମୋର୍ ବି ସୋର୍ ନାଇଁ ନା, ସେନ ଯାଇକରି ଦେଖି ପକାବ ଯଦି ଦେଖବାର୍ ଅଛି ବେଲେ। ତ ବସ୍ ସେନ୍ତା ଚାଲିଛେ। ତାପରେ କିନି ଲାଷ୍ଟ ମଝିଆ ମା ଖାଇକରି କାଣା କହେଲା ଯେ ଘାଏ ଶୁନିକରି ଯିବ ହେଲା। ଆଜ୍ ଆମର୍ ଘରେ ବନେଇଛୁଁ। କାଣା? ଚନା ଚଟପଟି, ଆଲୁ ପକେଇ କରି। ଭଲ୍ ଦିଶୁଛି। ଦିଶବାର୍ ତେ ତ ଭଲ୍ ଦିଶୁଛି, ବାକି ଖାଇବାର୍ ତେ କେନ୍ତା ଲାଗ୍ବା ଯେ ମୁଇଁ ନାଇଁ କହିପାରେ। ଚେକ୍ କଲେ ଯେ। ସେ ରାଜେଶ ପଚରାମା। ଚେକ୍ କରି ଚାମଚ ଧରିକରି ବସିଛି। ଆର୍ ଇଆଡ଼େ ଗୋଟେ ମାତା ବସିଛନ୍ ଯେ। ବନେ ନି ଲାଗୁଥିଲେ ବି ବନେ ଲାଗୁଛି ବୋଲି ଦେବୁ, ହେଁ ଗୋ। ପଦେ ଖାଲି କହିଦେବୁ, ହେତ୍କି ହେଇଯାଏସି ନା। ବନେ ଲାଗୁଛି। कैसे, कैसे? ऐसे, ऐसे। ଏନ୍ତା କରେ। ଖୁବ୍ ମିଠା ଲାଗୁଛି। ମିଠା ଲାଗୁଛି, ଖଟା ଲାଗୁଛି, ହେ କଥା। ଭଲ୍ ଲାଗୁଛି, ମିଠା ବି, ଖଟା ବି ଭଲ୍ ଲାଗୁଛି। ଆମ ଭିଡିଓ ଦେଖସି ଯାଇଛୁ। ତାକୁ ଫୋନ କରବାର କହେବା। ଭିଡିଓ ଦଉଛି। ଇଆଡ଼େ ଗୋଟେ ଚାମଚ ଅଛି, ଦି ଦି ରେ। ମିଠା ମିଠା, ଖଟା ଖଟା ବାଲା। ଗ୍ରୀନ୍ ମଟର ହେଲା, ଟିକେ ଭଲ୍ ଦିଶ୍ ଦେଖବାର୍ ଦିନେ। କେନ୍ତା ଲାଗୁଛେ ମାତାଶ୍ରୀ? ସାନ ମା? ଭଲ୍ ଲାଗୁଛେ। कैसे? Yummy, yummy. ଆର୍ ଗୋଟେ ଚାମଚ ରେ ପକେଇଦେଲୁ ନା। ପକେଇଦେ ଆମର ଚାମଚ। ये मेरा। नीचे देख। ହେ ବାଟେ ପଡ଼ିছে। ଖଟା ଲାଗିଛେ କି ନାଇଁ ଜିଗା? ଖଟା। ଆର୍ ଟିକେ ଲାଗବାର କଥା। ଆର୍ ଟିକେ ଲାଗବାର କଥା, ନୁନ୍ ଆର୍ ଟିକେ ଲାଗବାର କଥା। ନୁନ୍ ନାଇଁ ଲାଗବାର। କେସେ ହେଥିର୍ ଲାଗି ତ ମଧୁର କରୁଛେ, ନୁନ୍ ନାଇଁ ଲାଗବାର ଯେ। ଦୁଇଟା ନୁନ୍ ଦେଇଥିନି, ହେଥିର୍ ଲାଗି ମୁଇଁ। ହଁ, ତ ନୁନ୍ ଟିକେ ଦେ, ସାନି ଦେ। କାଢ଼ି ଦେ ସେନ୍ତା ତୋର ଭିନେକେ। ନୁନ୍ କମ୍ ଲଗଉଛୁ, ହେନୁ ଆସଲା ଦିନୁ ବୋଲଛନ୍। ନୁନ୍ କମ୍ ଏକା ଲାଗୁଛି। କାଢ଼ି କରି ରଖିଦେବୁ। ତୋରଟା ନାଇଁ ଲଗନା କି? ହଁ? ତୋରଟା ନାଇଁ ଲଗନା? ଆରେ ଅଟାଟା ଆର୍ କେତେ ମୁଇଁ ଏଥି ଘୁରେଇ ଦେଲେ ହେବା ନା। ସବୁ ତାକଟା ଦେ ମିଶେଇ ଆରୁ। ଯା। କେନ୍ତା ଲାଗଲା ଝୁନୁ? ଏକ୍ଚୁଆଲି ନୁନ୍ ଟିକେ ଉଣା ଥିଲା। ମିଠା ଲାଗୁଥିଲା। ବେଲେ ସେ ସିଝାଲା ବେଲେ ଆଲୁ ସନାତେ ନୁନ୍ ନାଇଁ ଦିନା କିନି, ପ୍ରେସର କୁକର୍ ତେ ଅଛି ନା ବେନାରୁ। ଆମର୍ ଝୁନୁକେ ଲାଗ୍ସି କିନି ସେ ସୁନ୍ଦରୀ ନାଇଁ ଦିଶେ, ବାକି ସଭେ ଖାଏ କହ ତ ସୁନ୍ଦରୀ ଦିଶସି କି ନାଇଁ ଯେ। ମତେ ଲାଗ୍ସି ଏକ୍ଚୁଆଲି ସୁନ୍ଦରୀ ଦିଶସି ବାକି ଲାଗ୍ସି। ଖାଲି ସେ ନିଜକେ ନିଜ୍ ଭାବସି ହେନ୍ତା। ଚାଲ ଫିର୍, ବାଏ।